ଓମ୍ ଶାନ୍ତି। 17/2/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ତୁମେ ବାଭନରୁ ଏବେ ଦେବତା ବନୁଛ। ତୁମେ ହିଁ ଭାରତକେ ସ୍ୱର୍ଗ ବନଉଛ। ତୁମକୁ ତୁମର ବାଭନ ଜାତିର ନଶା ରହେବାର କଥା। ଆଜ୍ ବାବା ପର୍ସନ ଥି ପଚରଉଛନ୍, ସତ୍ ସତ୍ ବାଭନ ମାନକର ମୁଖ୍ୟ ଲକ୍ଷଣ କାଣା ଏ? ଉତ୍ତର ଥି ବାବା କହୁଛନ୍, ଯେନ୍ ମାନେ ପୁରା ସତର ବାଭନ ହୋଇଥିବେ, ସେମାନେ ଇ ସଂସାର ଥୁ ତାଙ୍କର ରିଶ୍ତା ଛଡ଼େଇ ଦେସନ୍। 2 ନମ୍ବର ପଏଣ୍ଟରେ ବାବା କହୁଛନ୍, ସେ ହାତରେ କାମ କରୁଥିବାର ଆର୍ ବୁଦ୍ଧି ଥି ବାବାକେ ସୋର କରିକି କର୍ମଯୋଗୀ ବନିଯିବା। 3 ନମ୍ବର ପଏଣ୍ଟରେ ବାବା କହୁଛନ୍, ବାଭନ ବେଲେ ପଦମ ଫୁଲ ସମାନ ଏ। 4 ନମ୍ବରରେ ବାବା କହୁଛନ୍, ବାଭନ ବେଲେ ସବୁବେଲେ ଆତ୍ମା ଅଭିମାନୀ ରହେବାର ପୁରୁଷାର୍ଥ କରୁଥିବା। 5 ନମ୍ବର ପଏଣ୍ଟରେ ବାବା କହୁଛନ୍, ସେମାନେ କାମ ବିକାରକେ ଶତ୍ରୁ ଭାବିକରି ତାର ଉପରେ ବିଜୟ ପାଏସନ୍। ଓମ୍ ଶାନ୍ତି। ହଉ, ମିଠା ମିଠା 5000 ବର୍ଷ ଥୁ ହଜି କରି ମିଲିଥିବା ଛୁଆ ପିଲାମାନକୁ ବୁଆ ଆର୍ ଦଦାର ଜୁହାର। ଆର୍ ଆମର୍ ଛୁଆ ପିଲାମାନକର୍ ଭି ବୁଆ ଆର୍ ଦଦାକେ ଜୁହାର, ଜୁହାର, ଜୁହାର। ଆଜ୍ ବାବା ଧାରନା ଥି କହୁଛନ୍, 1 ନମ୍ବର ପଏଣ୍ଟ, ମନ ବଚନ କରମ ଥି ପୁରା ପୁରା ସତ୍ ସତ୍ ହେବ। ବାଭନ ହୋଇକରି କେନ୍ସି ଭି ପ୍ରକାର ଶୂଦ୍ର ମେତାନ କାମ ନି କରବ। 2 ନମ୍ବର ପଏଣ୍ଟରେ ବାବା କହୁଛନ୍, ବାବା ଯାହା କହୁଛନ୍ ସେଟାକେ ପୁରା ମାନିକରି ଆଜ୍ଞାକାରୀ ବନବ। କର୍ମଯୋଗୀ ବନିକରି ସବୁ କାମ କର। ସବକର୍ ମୁନା ଜ୍ଞାନ ରତନ ଥି ଭରି ଦିଅ। ଆଜ୍ ବାବା ବରଦାନ ଦଉଛନ୍, ଅମୃତ ବେଲାର ମହତ୍ୱକେ ଜାନିକରି ହେ ସମିଆକେ ଠିକ୍ ସେ ବ୍ୟବହାର କଲାବାଲା ସବୁବେଲେ ଶକ୍ତିରେ ଭରପୁର ଭବ। ବିସ୍ତାରରେ ବାବା କହୁଛନ୍, ନିଜକେ ଯଧି ତାକତବାନ ବନାବାର ଅଛେ, ତ ସବୁଦିନ ଅମୃତ ବେଲା ମନ ଆର୍ ଶରୀର ଯାତ୍ରା କର। ଯେନ୍ତା ଅମୃତ ବେଲାରେ ସମୟର ସହଯୋଗ ଅଛେ, ବୁଦ୍ଧି ପୁରା ସତୋପ୍ରଧାନ ଥିସି। ହେନ୍ତା ବରଦାନୀ ସମିଆରେ ମନ ଭି ପୁରା ଶକ୍ତିଶାଳୀ ସ୍ଥିତି ଥି ରହେବାର କଥା। ଶକ୍ତିଶାଳୀ ସ୍ଥିତି ବେଲେ ବାବାର ମେତାନ ମୁଞ୍ଜି ରୂପ ଏ। ସାଧାରଣ ସ୍ଥିତି ଥି ରହିକରି ତ କାମ ଧନ୍ଦା କରିପାରୁଛ, ବାକି ବରଦାନ ନେଲା ସମିଆକେ ଠିକ୍ ସେ ବ୍ୟବହାର କଲେ ଯାଇକରି ଆମର୍ କମି କମଜୁରି ସବୁ ମିଟିଯିବା। ସ୍ଲୋଗନ ଥି ବାବା କହୁଛନ୍, ନିଜର୍ ପାସେ ଥିବାର ଶକ୍ତିମାନକର୍ ଖଜାନା ଥୁ କମଜୋର ଆର୍ ପରର୍ ଅଧୀନ ଥି ଥିଲା ଆତ୍ମାମାନକୁ ଶକ୍ତିଶାଳୀ ବନେଇ ନିଅ। ଓମ୍ ଶାନ୍ତି।